ହେଟା ଗାଇଥିଲେ, କିନ୍ତୁ ତାର ଭାବାର୍ଥ ବୁଝିଛନ୍ତି କେବେ? କଣ ସେଥିରେ ଲେଖା ହେଇଛି? କହିଲେ, ଭବସାଗର ତାରଣ କାରଣ ହେ। ଏ ଭବସାଗରକୁ ତାରଣ କଲା ବାଲା କିଏ? ପାରି କଲା ବାଲା ରବି ନନ୍ଦନ ବନ୍ଧନ ଖଣ୍ଡନ। ରବି କହିଲେ କିଏ? ସୂର୍ଯ୍ୟ। ସୂର୍ଯ୍ୟଙ୍କ ନନ୍ଦନ କିଏ? ଶନି, ଯମ। ଶନି ଆଉ ଯମ। ରବି ନନ୍ଦନ ବନ୍ଧନ ଖଣ୍ଡନ ହେ। କହିଲେ, ଯିଏ ଯମ ଯାତନାକୁ କାଟି ପାରିବେ, ଯିଏ ଶନି ଗ୍ରହ ଦଶା ବଳୟକୁ ଛିଣ୍ଡେଇ ଦେଇ ପାରିବେ, ସେ କିଏ? ଗୁରୁ ଶକ୍ତି। ହରି ହରି ବୋଲ। ରବି ନନ୍ଦନ ବନ୍ଧନ ଖଣ୍ଡନ ହେ, ଗୁରୁଦେବ ଦୟା କର ଦୀନ ଜନେ। ବୁଝିପାରିଲ ନା କଥା? ମୀରାବାଇ ଲେଖିଦେଲେ ନା, କହିଲେ, ଭବସାଗରରେ କେତେ ପାଣି, କିନ୍ତୁ ଗୁରୁଙ୍କୁ ପ୍ରେମ କଲି, ଗୁରୁଙ୍କ ପାଦ ତଳେ ଜୀବନକୁ ସମର୍ପଣ କଲି, ପଛ ପଟିକି ଚାହିଁଲା ବେଳକୁ କଣ ହେଇଛି? ମୋହେ ଲାଗି लगन गुरु चरणन की, ମୋହେ ଲାଗି लगन गुरु चरणन की। भवसागर अब सूख गया है। भवसागर अब सूख गया है। फिकर नहीं है मोहे तरनन की। मोहे लागी लगन गुरु चरणन की, मोहे लागी लगन गुरु चरणन की। କହିଲେ, ମୋହେ ଲାଗି लगन गुरु चरणन की। ଗୁରୁଙ୍କ ଚରଣରେ ମୋର ଯେତେବେଳେ ଲଗନ ଲାଗିଗଲା, ମନ ଲାଗିଗଲା, ପଛ ପଟିକି ଅନେଇଲା ବେଳକୁ ଭବସାଗରରେ ଆଉ ପାଣି ଅଛି କି ପାରି ହବାକୁ, ଯୋଉଟା ସମସ୍ୟା ସୃଷ୍ଟି କରେ? କହିଲେ, भवसागर अब सूख गया है, फिकर नहीं है मोहे तरनन की। ଆଉ ତରି ଯିବା ପାଇଁ ମୋର କୌଣସି ସମସ୍ୟା ନାହିଁ, ଫିକର ନାହିଁ। ତେଣୁ ଗୁରୁ ଶକ୍ତି କଣ ବୁଝିଲେ? ହଉ, ମୁଁ ଯଦି ଗାଇବି ରାତି ପାହିବ, ବିଲକୁଲ କଥା ସରିବନି, ଗୋଟେ କଥା ପରେ ଗୋଟେ ଆସିଯାଉଥିବ। ତେଣୁ ଆଜିର କଥାବସ୍ତୁକୁ ବିଶ୍ରାମ ଦେଲି। ହେ ସଦାତ୍ମାଗଣ, ହେ ପିଠାପରାର ସମସ୍ତ ଅଧିବାସୀ, ହେ ଦୂର ଦୂରାନ୍ତରୁ ଆସିଥିବା ସମସ୍ତ ଭଗବତ ପ୍ରେମୀ, ସତସଙ୍ଗ ପ୍ରେମୀ, ହରି କଥା ପିପାସୁ ସଦାତ୍ମା, ସମସ୍ତଙ୍କ ପାଦ ତଳେ ମୋର କୋଟି କୋଟି ଅନୁରୋଧ, ଭଗବାନଙ୍କୁ ଭଲ ପାଆନ୍ତୁ, ଗୁରୁ ଦୀକ୍ଷା ଗ୍ରହଣ କରନ୍ତୁ, ଜୀବନ ଅଙ୍କ କଷିବାର ସୂତ୍ରକୁ ଜାଣି ଯାଆନ୍ତୁ। ଦେଖିବେ, ଆପଣଙ୍କୁ କାଳ ସ୍ପର୍ଶ କରିପାରିବ ନାହିଁ। ଜୀବନରେ ଯାତନା ଯନ୍ତ୍ରଣା ବିଲକୁଲ ଆସିବ ନାହିଁ। ଆପଣ ତ ରଜା ଭଳିଆ ବଞ୍ଚିବେ। ଜନକକୁ ରାଜର୍ଷି କାହିଁ କୁହାଯାଇଛି? ବହୁତ କଥା। ହଉ, ପୁଣି ଗୀତାରେ କାହାରି ନାଁ ଭଗବାନ କୃଷ୍ଣ ଅର୍ଜୁନ ଆଗରେ ନେଇନାହାନ୍ତି। କାହା ନାଁ ଦେଇଛନ୍ତି? ନେଇଛନ୍ତି ଜନକଙ୍କ ନାଁ। ଗୀତା ଯୋଉମାନେ ପଢିଥିବେ ଜାଣିବେ। କାହିଁକି? ଜନକ ହଉଛନ୍ତି ରାଜା, ପୁଣି ଋଷି। ରାଜା ବି ହୁଅ, କିନ୍ତୁ ନୀତି ନିୟମ ପାଳନ କରି ଋଷି ବି ହୁଅ। ବୁଝିପାରିଲ ନା କଥା? ଆଉ ଯଦି ଜୀବନକୁ ପରିଚାଳନା କରି ନ ଜାଣିବ, ଗଲା। ଆଉ ହାତ ଯୋଡ଼ି ଅନୁରୋଧ କରି ମାଛ ମାଂସ ଧୀରେ ଧୀରେ ଛାଡ଼ି ଦିଅନ୍ତୁ, ଛାଡ଼ି ଦିଅନ୍ତୁ। ଅଚ୍ୟୁତାନନ୍ଦ ମହାପୁରୁଷ ତାଙ୍କ ମାଳିକାରେ ଲେଖିଛନ୍ତି, କହିଲେ, ମାଛ ମାଂସ ଖିଆ ଦେହ ସହି ନ ପାରିବେ ସୂର୍ଯ୍ୟଙ୍କ ଦାହ। କେତକୀ ଫୁଲ ଏ ଛୁଟିବ ଶବର ସୁଅ, କେତକୀ ଫୁଲ। ଆସନ୍ତା ଦିନ ମାନଙ୍କରେ ଖାଲି କୁଢ କୁଢ ଶବ ଗାଁରୁ ଯିବେ ମଶାଣିକି। କହିଲେ, କଣ ପାଇଁ? କହିଲେ, ମାଛ ମାଂସ ଖିଆ ଦେହ ଗୁଡାକ ସୂର୍ଯ୍ୟଙ୍କର ଅଲ୍ଟ୍ରା ଭାଉଲେଟ ରେ ଖସିବ ଆଗକୁ, ଅତି ବାଇଗଣୀ ରଶ୍ମି। ସେଟା ଯେତେବେଳେ ଖସିବ, ମାଛ ମାଂସ ଖାଉଥିବା ଲୋକଙ୍କ ଦେହ ଉପରେ ଫୋଟକା ହେଇକିରି ସ୍କିନ୍ କ୍ୟାନ୍ସର ହେଇଯିବ, ହାଡ଼ରୁ ମାଂସ ଗୁଡାକ ସବୁ ଛିଣ୍ଡିକିରି ଗଳି ପଡିବ। ଏକଥା ମାଳିକାରେ ଅଚ୍ୟୁତାନନ୍ଦ ଲେଖିଛନ୍ତି। ମୁଁ 97 ମସିହାରୁ ଆମିଷଟା ଛାଡ଼ି ଦେଇଛି ଅବଶ୍ୟ, ତା ପୂର୍ବରୁ କିନ୍ତୁ ପ୍ରଚୁର ଖାଇ ଦେଇଛି, ମିଛ ବା କହିବିନି। କିନ୍ତୁ 97 ମସିହାରୁ ଆଜିକି କେତେ ବର୍ଷ ହେଲା? 26 ବର୍ଷ। 26 ବର୍ଷ ତଳୁ ମୁଁ ସେଟାକୁ ଛାଡ଼ି ଦେଇଛି। ଯେତେବେଳେ ଜୀବନର ମତେ ଆଉ କେବେ ଡାକିବେ, ଆମିଷ କାହିଁକି ଖାଇବ ନାହିଁ, ତାର ପୌରାଣିକ ମତବାଦ, ସାଇଣ୍ଟିଫିକ ରିଜନ, ଦିଟା ଯାକ ମୁଁ ଆଲୋଚନା କରିଦେବି। ଆଜି ଆଉ ସମୟ ନାହିଁ। ଆଜିର କଥାବସ୍ତୁକୁ ବିଶ୍ରାମ ଦେଲି। ତେବେ ଆସନ୍ତୁ ନା, କଳିଯୁଗର ଅବତାର ବୋଲି କେଶବଙ୍କୁ ଯେତେବେଳେ ଚିହ୍ନି ସାରିଲେ, ତାଙ୍କ ନାଁଟା ଟିକେ ଜପିବାନି ଶେଷରେ? ଜପିଦବା ନା? କାରଣ ମହାଭାରତ ଅନୁଶାସନ ପର୍ବରେ ବ୍ୟାସଦେବ ଲେଖିଦେଲେ, ଆକାଶାତ୍ ପତିତୋ ତୋୟୋ ଯଥା ଗଚ୍ଛତି ସାଗରଂ, ସର୍ବଦେବ ନମସ୍କାରଂ କେଶବଂ ପ୍ରତି ଗଚ୍ଛତି। ତମେ ଯୋଉ ଦେବତାକୁ ନମସ୍କାର କର, ନମସ୍କାରକୁ ଗ୍ରହଣ କରୁଛନ୍ତି କିଏ? କେଶବ। ପୁଣି କଳିଯୁଗରେ କୋଉ ନାମକୁ ଜପିବ? ସଂସ୍କୃତ ବିଷ୍ଣୁ ପୁରାଣ 17 ଅଧ୍ୟାୟରେ ଲେଖା ହେଇଛି। କହିଲେ, ଧ୍ୟାୟନ କୃତେ ଯଜନ ଯଜ୍ଞେଶ୍ ତ୍ରେତୟାଂ ଦ୍ୱାପରେ ଅର୍ଚ୍ଚନମ୍, ଯଦାପ୍ନୋତି ତଦାପ୍ନୋତି କଳୌ ସଂକୀର୍ତ୍ତ୍ୟ କେଶବମ୍। କଳିରେ କେଶବ ନାମକୁ କୀର୍ତ୍ତନ କରିବ, ଲେଖା ହେଇଛି। ଆଉ ସଂସ୍କୃତ ଭାଗବତ ମାହାତ୍ମ୍ୟ ପ୍ରଥମ ଅଧ୍ୟାୟ 68 ନମ୍ବର ଶ୍ଲୋକ, କାଲି ଯାଇକି ଟିକେ ଦେଖିଦେବ ଭାଗବତ ଆଡ଼ିକି। କହିଲେ, ଯତ୍ ଫଳଂ ନାସ୍ତି ତପସା ନ ଯୋଗେନ ସମାଧିନାଂ, ତତ୍ ଫଳଂ ଲଭତେ ସମ୍ୟକ୍ କଳୌ କେଶବ କୀର୍ତ୍ତନାତ୍। କହିଲେ, କଳିଯୁଗରେ କେଶବ ନାମ କୀର୍ତ୍ତନ କଲେ ସବୁ ଫଳ ମିଳିଯିବ। ତେବେ ଟିକେ ଜପିବା। ଭଜ ଭଜ ଶ୍ରୀ କେଶବ, ଜପ ଜପ ଶ୍ରୀ କେଶବ। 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 ଶ୍ରୀ କେଶବ, ଶ୍ରୀ କେଶବ, ଶ୍ରୀ କେଶବ, ଶ୍ରୀ କେଶବ। ଶ୍ରୀ କେଶବ, ଶ୍ରୀ କେଶବ। ଶ୍ରୀ କେଶବ, ଶ୍ରୀ କେଶବ। ଭଜ ଭଜ ଶ୍ରୀ କେଶବ, ଜପ ଜପ ଶ୍ରୀ କେଶବ। ଭଜ ଭଜ ଶ୍ରୀ କେଶବ, ଜପ ଜପ ଶ୍ରୀ କେଶବ। ସାଗର ଲହରୀ କହେ ଶ୍ରୀ କେଶବ। ଶ୍ରୀ କେଶବ, ଶ୍ରୀ କେଶବ। କୋଇଲିର କୁହୁ ଗାଏ ଶ୍ରୀ କେଶବ। ଶ୍ରୀ କେଶବ, ଶ୍ରୀ କେଶବ। ଭକତ ତୁଣ୍ଡେ ଶ୍ରୀ କେଶବ। ଅଗାଧ ଦାଣ୍ଡେ ଶ୍ରୀ କେଶବ। ନୀଳାଦ୍ରି ଚୂଳେ ଶ୍ରୀ କେଶବ। ଝରିଆ କୂଳେ ଶ୍ରୀ କେଶବ। ଗୋପୀଜନ ବନ୍ଦନ ଶ୍ରୀ କେଶବ। ମୀରା ମନ ମୋହନ ଶ୍ରୀ କେଶବ। ଭକ୍ତ ଚନ୍ଦନ ଶ୍ରୀ କେଶବ। ଶ୍ରୀ କେଶବ, ଶ୍ରୀ କେଶବ, ଶ୍ରୀ କେଶବ, ଶ୍ରୀ କେଶବ। ଶ୍ରୀ କେଶବ, ଶ୍ରୀ କେଶବ। ଶ୍ରୀ କେଶବ, ଶ୍ରୀ କେଶବ। ଭଜ ଭଜ ଶ୍ରୀ କେଶବ, ଜପ ଜପ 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 ଶ୍ରୀ କେଶବ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। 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 ବୋଲ ଆନନ୍ଦ କନ୍ଦ ଚରମନାଥ କି ଜୟ। ବୋଲ ଜରିଆ କୁଳିଆ କେଶବ ନାରାୟଣ କି ଜୟ। ପ୍ରଭୁଙ୍କର ସଦିଚ୍ଛା ପୂର୍ଣ୍ଣ ହେଉ, ବୋଲ ଆନନ୍ଦେ ଏକ ହରି ବୋଲ। ଜଗତର କଲ୍ୟାଣ ହେଉ, ବୋଲ ଆନନ୍ଦେ ଏକ ହରି ହରି ବୋଲ। ଏ ଗ୍ରାମର ଉତ୍ତରୋତ୍ତର ଉନ୍ନତି ହେଉ, ବୋଲ ଆନନ୍ଦେ ଏକ ହରି ହରି ବୋଲ। ଏ ପୂଜା କମିଟି ସବୁବେଳେ ସମୃଦ୍ଧିଶାଳୀ ହେଉ, ବୋଲ ଆନନ୍ଦେ ଏକ ହରି ହରି ବୋଲ। ଉପସ୍ଥିତ ଭକ୍ତ ଭକ୍ତାଙ୍କର ମନବାଞ୍ଛା ପୂର୍ଣ୍ଣ ହେଉ, ବୋଲ ଆନନ୍ଦେ ଏକ ହରି ହରି ବୋଲ। ବିଶ୍ୱରେ ଭ୍ରାତୃତ୍ୱ ଭାବ ପ୍ରତିଷ୍ଠା ହେଉ, ବୋଲ ଆନନ୍ଦେ ଏକ ହରି ହରି ବୋଲ। ବିଶ୍ୱ ବ୍ରହ୍ମାଣ୍ଡରେ ସତ୍ୟ ସନାତନ ଧର୍ମ ପ୍ରତିଷ୍ଠା ହେଉ, ବୋଲ ଆନନ୍ଦେ ଏକ ହରି ହରି ବୋଲ। ଚରମନାଥଙ୍କର ପରମ ଇଚ୍ଛା ପୂର୍ଣ୍ଣ ହେଉ, ବୋଲ ଆନନ୍ଦେ ଏକ ହରି ବୋଲ। ତେବେ ସଜ୍ଜନ ବୃନ୍ଦ, ଆଜିର କଥାବସ୍ତୁକୁ ବିଶ୍ରାମ ଦେଲି। ମୋ କଥା କହିବାରେ ଯଦି ଭାବଗତ, ଭାଷାଗତ କୌଣସି ଭୁଲ ତ୍ରୁଟି ହେଇଥାଏ, ଭାଇ ଭଉଣୀ।